Controversy, controversy, controversy. Babushan don't like controversy. Babushan avoid. But controversy likes Prakriti Mishra. Media can't avoid. ଜୁହାର, ଜୟ ମା ସମଲେଇ। Welcome to my YouTube channel, it's Bulu. ତ ଚାଲ, ଭିଡିଓଟା ଷ୍ଟାର୍ଟ କର୍ମା। ପହେଲା ଇ ମିଡିଆ ବାଲେ ଦେଖାଲେ ଅନୁଭବ ବର୍ଷାର ଭାବ ଅଭାବ, ଟୁଙ୍ଗରୁ ଭୋଲାର ବର୍ଷାର ଖୁଲଲେ ପୋଲ୍। ଫିର୍ ଇହାଦେ ଦେଖଉଛନ୍ ବାବୁସାନ ଆର୍ ପ୍ରକୃତିର ପ୍ରକୃତିଆ ପ୍ରେମ କାହାନୀ। ତ ଇ ଭିଡିଓ କ୍ଲିପଟା ଦେଖିଥିବ, କାଲଠାନୁ ବହୁତ ଭାଇରାଲ ହଉଛେ, ଆର୍ ଇ ଦୁଇ ଲୋକର ଟପିକ୍ ଏକା ଖାଲି ଚାଲିଛେ। ଯେତେବେଲେ ୟୁଟ୍ୟୁବ୍ ଖୋଲିକରି ଦେଖବ, ଖାଲି ସବୁଆଡ଼େ ଖାଲି ଇମାନଙ୍କର ଭିଡିଓ ହିଁ ଦିଶୁଛେ। କାର୍ ଭିତରେ କାଣା ଚାଲିଥିଲା ତ ଇହାଦେ ତ କିଏ କନଫର୍ମ ନି କରବାର୍ ତେ। ବାକି ବାବୁସାନଙ୍କର ୱାଇଫ ତୃପ୍ତି ମ୍ୟାଡ଼ାମ ଏନ୍ତା କାଣା ଦେଖିଲେ ଯେ ନୋ ଭାଇ। ଆର୍ ଗାଡ଼ି ଭିତରକେ ଯାଇକରି ପିଟି ବସଲେ ପ୍ରକୃତି ମିଶ୍ରକେ। ଏ ବାବୁ, ଗାଡ଼ି ସାଇଡ୍ କର, ଗାଡ଼ି ସାଇଡ୍ କର। ପ୍ଲିଜ୍ ଭାଇ, ଟିକେ ପ୍ଲିଜ୍ ହେଲ୍ପ କର ଭାଇ, ସେ ଗାଡ଼ି ସାଇଡ୍ କର, ଗାଡ଼ି ସାଇଡ୍ କର। ଗାଡ଼ି ଭିତରେ ଏତେ ପିଟଲା ପରେ ବି ମନ୍ ନି ମାନଲା ୟାର, ଫେର୍ ଗାଡ଼ି ନୁ ବାହାରି କରି ଫେର୍ ଦୌଡ଼େଇ ଦୌଡ଼େଇ କରି ପିଟୁଛନ୍। ଧର, ଧର, ଧର ସେଟାକୁ। ଧର ସେଟାକୁ। ପ୍ରକୃତି ମ୍ୟାଡ଼ାମ କହୁଥିଲେ କି କେତେଟା ଗୁଣ୍ଡା ଆନିକରି ଆସିଥିଲେ ବୋଲି। ତାଙ୍କ ଯିଏ ୱାଇଫ ଅଛନ୍ତି ଆଉ ତାଙ୍କର ଯିଏ, ମାନେ ତାଙ୍କ ଫାଦର ଯିଏ, ସିଏ ଦି ଜଣ ଯାକ ଆସିକି 8ଟା 9ଟା ଗୁଣ୍ଡା ନେଇକି ଆସିଥିଲେ। ଇନେ ତ ତୃପ୍ତି ମ୍ୟାଡ଼ାମ ଏକଲା ନର୍ଦେ ନର୍ଦେ ପିଟୁଛନ୍। ତ ଇ ଯେନ୍ ସେଲଫି ନଉଛନ୍, ହେମାନେ ଗୁଣ୍ଡା ଆନିକେ। ବେଲେ ହେମାନେ କାହିଁ ସେ ଆଇଥିଲେ? ବେଲେ ଗୁଣ୍ଡା ନି ହେଇଥିବେ ହୋ, ହେମାନେ ଫ୍ୟାନ୍ ହେଇଥିବେ। ଆର୍ ହେ ଯେନ୍ ମଜାକ ଉଡ଼ଉଥିଲେ ବୋଲୁଥିଲେ, ହେମାନେ ଅଡିଏନ୍ସ ହେଇଥିବେ। ଏତେ ସବୁ ହେଲା ପରେ ବି 3 ବର୍ଷ ହେଲା ଦେଖଉଛୁ। ଓହୋ, ମ୍ୟାଡ଼ାମକେ ଇଲେକ୍ସନରେ ଉଠବାର୍ ଥିବା। ଏତେ ସବୁ ହେଇଗଲା ପରେ ବାବୁସାନ ଭାଇ ତ ଗାଡ଼ି ନୁ ନି ଉତରିଲେ। ଆରେ, ଚେହେରାକେ ଦେଖଲେ ତ ନି ଲାଗବାର୍ ଯେ ଉତରି ପାରବେ ବୋଲିକରି। ଚେହେରା ଦେଖଲେ ତ ଲାଗୁଛେ ଟିକେ ହେଭି ମାଲ୍ ମାରି ଦେଇଛେ। ଆକ୍ଚୁଆଲି ମୁଁ ଆଉ ମୋ କୋ-ଷ୍ଟାର ବାବୁସାନ, ଆମେମାନେ ଯାଉଥିଲୁ ଗୋଟେ ନୂଆ ମୁଭିର ଆନାଉନ୍ସମେଣ୍ଟ କରିବା ପାଇଁ କି ଓଡ଼ିଆ ଆସୋସିଏସନ। ବାକି ଇମାନଙ୍କର ହୁଲିଆ ଦେଖଲେ ତ ନି ଲାଗବାର୍ ଯେ ଏମାନେ ଚେନ୍ନାଇ ବାହାରିଥିଲେ। ଇମାନକେ ଦେଖଲେ ତ ଲାଗୁଛେ ଏମାନେ କେନୁ ଗୁଟେ ଫିରୁଥିଲେ ବାଗିର୍। ତ ଭାଇମାନେ, ଆଜିର୍ ଭିଡିଓ ଏତ୍କିରେ ଥାଉ। ଯଦି ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ ବେଲ୍ ଆଇକନ୍କେ ପ୍ରେସ୍ କରିଦିଅ, ନୂଆ ନୂଆ ଭିଡିଓ ଆସ୍ବା, ଭଲ୍ ଭଲ୍ ଭିଡିଓ ମାନେ।